ପଚରାବ, ଏ, ତମର ଘର ଆଡ଼େ ସବେ ବନେ ବନେ କେଁ ଲୋ? ବନେ ବନେ ଲୋ। ସତେ କେଁ? ହେ ତମର ସେ ହିରୋ କେନ୍ତା ଅଛେ, ତମର ମୁନସ? ଭଲ୍ ଅଛନ୍ ଲୋ। ସତେ କେଁ? ଆର୍ ତମର ନନୀ କେନ୍ତା ଅଛେ ଲୋ? ଆମର ନନୀ ବି ଭଲ୍ ଅଛନ୍ ଲୋ, ପଢୁଛନ୍। ପଢୁଛନ୍? ନାଇଁ, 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 ଯେନ୍ ପାଠ ପଢୁଛେ ଯେ ମା, ଖାଲି ଅଧ ରାତି ପଢୁଛେ ଗୋ। ଡିବ୍ରି ଜାଲି ଜାଲି ଡିବ୍ରି ଫୁକି ଦଉଛେ ଆର୍ ପଢୁଛେ। ହେଁ? ପାଠ ପଢୁଛେ। ନେଇ ପଢା ତ ପାରେକା ପଟି ଯାଏତା। ତମର ଆଡ଼େ ସବୁ ଭଲ୍ ଭଲ୍ କାଏ? ହଁ, ଆମର ସବୁ ଭଲ୍। ଆମର ହେ ମରଣ ହରିଆ ବି ଭଲ୍ ଅଛନ୍। ସାଙ୍ଗେ ଆଇଛନ୍ ଲୋ, ହେ ଅଧା ବାଟେ ଅଛନ୍। ହଏ। ଆଇଛନ୍? ଆଇଛନ୍ ଲୋ। ହଲେ। ହଁ। ସେ ସୁଭଦ୍ରା ପଇସା ଏଥର ପାଇଲ କି ନାଇଁ? ହେ ଦେଖ ତ ମା, କାଣା ବଏଲା ଯେ କେ ଜାନେ। ଯେନ୍ତା କରି ମୋର୍ ଖାତା ଧରି କରି ତମର ହେ ଆଧାରରେ ଲିଙ୍ଗ ନାଇଁ ନା ବଏଲା ଗୋ। ନା ତ କେଡ଼େ ମଜା ପାଇ, ତମେ ପାଇଲ କେଁ ଲୋ? ମୁଇଁ ଗଲା ପାଇଲି ଲୋ। ସତେ କେଁ? ମୋର୍ ଫରମ କାଁ ହେଲା ଯେ କେ ଜାନଛେ ମା, ନାଇଁ ହେଲା କାଁ ସେ ଯେ ନାଇଁ ପାଇନି ନା। ଏ ମକର। ହଁ। ସଜନୀ ରେ ସଜନୀ। ହଁ। ତମେ ମୋର୍ ମୁଡ଼କୁ ଚାକିର ପିନି। ହଁ। କେତେ ସାଙ୍ଗ ହେଇଥିଲା। ହଁ। ସବୁ କଥା ଭୁଲି ଗଲ ନା। ହଏ ଲୋ। ସଜନୀ ରେ ସଜନୀ। ହଁ। ତମେ ମୋର୍ ମୁଡ଼କୁ ଚାକିର ପିନି। ହଏ ଲୋ, ହଁ, ନା। ଦେଖଲା ବେଲୁ ମୋର୍ ସର୍ ପଡୁଛେ। ଦେଖଲା ବେଲୁ ମୋର୍ ସର୍ ପଡୁଛେ। ହଏ ଲୋ। ସେ ଯମୁନା ଘାଟର ପାନି ଲୋ, ଯମୁନା ଘାଟର ପାନି। ଏ ସଜନୀ। ଓଏ। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାକିର ପିନି। ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାକିର ପିନି। ଦେଖଲା ବେଲୁ ମୋର୍ ସର୍ ପଡୁଛେ। ଦେଖଲା ବେଲୁ ମୋର୍ ସର୍ ପଡୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଏ ସଜନୀ। ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାକିର ପିନି। ସଜନୀ ରେ ସଜନୀ, ତମେ ମୋର୍ ଯମୁନା ଘାଟର ପାନି। ମକର ଲୋ। ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ପାନଖିଆ ଟୁଳଚନା ଦୁଇଟା ସୁନ୍ଦରୀ ଦିଶୁଛ ଜହ। ମୁହଁ ଦରପନ କଜଲ ମଖା ଲାଲ ଟହ ଟହ ଗାଲ। ଆର୍ ପାନଖିଆ ଟୁଳଚନା ଦୁଇଟା ସୁନ୍ଦରୀ ଦିଶୁଛ ଜହ। ଆର୍ କଲି ଓଟାକେ ପର୍ଦା ଶାଢ଼ୀ। ଆର୍ କଲି ଓଟାକେ ପର୍ଦା ଶାଢ଼ୀ, କେ ଦେଇଛେ ଘିନି ରେ, କେ ଦେଇଛେ ଘିନି। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାକିର ପିନି। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାକିର ପିନି। ର ତ କେନ୍ତା ହେଇ ମକର ଲୋ। We, we. ଆର୍ କାଁ ହେଇଛେ ଜାନିଛ? କାଣା ଲୋ? ହ୍ୟାଲୋ, ଯେତ୍କି ତମର ବୟସ ଯାଉଛେ, ହଁ। ଆର୍ ଆର୍ ଜୁଆନ ଦିଶୁଛ। ହଁ। ନାଇଁ ନନି, ମକର ଘରେ ଦେଖ ତ, ଯେତ୍କି ବୁଢ଼ୀ ହଉଛନ୍, ଆର୍ ଆର୍ ସୁନ୍ଦର ଦିଶୁଛନ୍ ଯେ। ର ତ ର, ର। ହଇଲୋ ଭାଇ, ଖାଇ ମତେ ଆ କରୁଛୁ କା ବୋଲୁଛେ ଦେଖ ତ। ପେତେନ ଭେ ଚୁଣେ ଭେ ଦିଶେ ମତେ ଦେଲା ଆ କରି। ଟୁଟାଲ ଶୁଖି ଯିମି ଗୋ। ଆର୍ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। କାଠାନେ ଏବେ ଭାବ ରଖିଛ ଯେ ମୋର୍ ଠାନେ ନାଇଁ ମିଶ। ବୟସ ଯାଉଛେ ଯେତ୍କି ତୁମର କୁଆରୀ କୁଆରୀ ଦିଶ। ଆର୍ କାଠାନେ ଏବେ ଭାବ ରଖିଛ ଯେ ମୋର୍ ଠାନେ ନାଇଁ ମିଶ। ଆରେ ବିପିନ ବୋଲେ କାନୁ ସାଙ୍ଗେ। ଆରେ ବିପିନ ବୋଲେ କାନୁ ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାଖିର ପିନି। ଆର୍ ସଜନୀ ରେ ସଜନୀ, ତମେ ମୋର୍ ମୁଡ଼କୁ ଚାଖିର ପିନି। ଜେନା ହୋ ମକର, ହଁ। ବୋଲେ ଚିହ୍ନଲ କା, ଇଟା ଆମର ସେ ନନୀ। ଇଟା ତମର ସେ ନନୀ? ଯେ ପଢୁଛେ ବୋଲୁଥିଲ ଯେ। ପଢୁଛେ ଯେନ୍ ବୋଲୁଥିଲି, ଇଟା ସେ ଆମର ନନୀ। ମା, ତାର ଫେରା ଦେଖି କର ତ ଗୋ, ଛୁଆ ମାନେ ପେଦା ଘରକେ ଲୁକି ଯିବେ, ଏଁ? କାଁ ବୋଇଲ? ହେ, ତାର ଫେରା ରେ। ହରେ, କାଁ କଟିଂ ବାଲ୍ କାଟିଛ ହେଲେ ତମ ନନୀଟା? ଏ ପଢୁଛନ୍, କଲେଜ ପଢୁଛନ୍, କେନ୍ ଷ୍ଟାଇଲ କରସନ୍। ହେତି ଲାଗି ଛେରି କଟିଂ କାଟିଛେ ଗୋ, ମାଇ ଛେରି ଭଳିଆ ନା। ଏଁ? ବିୟୁଟି ପାର୍ଲର ଯାଇଥିଲି କାଲି। ପାର୍ଲର ଯାଇଥିଲ? କେନ୍ ପାର୍ଲର? ବେନ୍ଦ୍ରାକେ ଯିମୁ ବୋଲି ଜାନଲୁ ଯେତେବେଲେ, ଆମେ ଯାଇଥିଲୁ ହାଉଜ, ଆର୍ ମୁଇଁ ଟିକେ ବିୟୁଟି ପାର୍ଲର ସଜେଇ ହେଇକରି ଆସିଥିଲି ନା ଲୋ। ଖୋ, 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 ଖୋ। ନାଇଁ ହେଇଥିବା। ତମର ନନୀ କେନ୍କେ ଯାଇଥିଲେ ଗୋ ଇଟା? ଇଟା? କେନ୍କେ ବିୟୁଟି ପାର୍ଲର କରି ଯାଇଥିଲେ? ବିୟୁଟି ପାର୍ଲର ଯାଇଥିଲେ। ଓ, କେନ୍କେ? ବେନ୍ଦ୍ରା ଗାଁ ଥି। ନାଇଁ, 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 ତତେ ତ ଦେଖିକରି କହଲା ହେ, ରଫା କୁଡ଼େ ଧରି ଚାଛୁଁ ବୋଲି ନା ଗୋ। ଏ, ର ତ ରେ, ଏ, ତମ, ତ, ଆ ତ ଲୋ, ଆ ତ ମୋର୍ ପାସକେ ଟିକେ। ଆ ତ କଥାରେ କହେମି। ଏ ମା ଗୋ, କି ଗଜ ଗମନୀ ଚାଲି। ଏଁ? ଏ ମକର, ଆସ ତ ଥରେ। ଇସ୍, କ୍ୟା ବାତ୍ ରେ ମୋର୍ ବହୁ, ମୋର୍ ଦଜାର କନିଆ, ଏନ୍ତା ଚାଲଛନ୍? ହଁ ବୋଲ, ମତେ ଫିର୍ ହଁ ବୋଲଛେ, ଏନ୍ତା ଚାଲଛନ୍ ଲୋ। ଚାଲୁଛେ ଯେ ଖାଇ କୁନି ଇଟା। ଏନ୍ତା ଚାଲବି? ଏ ମା, ଏ ମା। ମୋର୍ ଚାଲି ଚାଲୁଛେ ଯେ ମୋର୍ ଘଏତାର କନିଆ ସଉତେ। ହେନ୍ତା ଚାଲଛନ୍ ଗୋ। ସିଧା ଚାଲୁଥିବ, ପାଞ୍ଚଟା ଢେଣିଆ ପିଲା ତତେ ନିଘା ହେ, ନଜର ହେନେ ନା ରହିଯିବା। ଚାଲୁଛେ ଯେ। ଆ ତ ଥରେ ଆ। ଦେଖ, ଇଟା ଚାଲି ଦେଖ ଗୋ, ଆଗ ମା ମାନେ ଦେଖ, ଦାଦା ମାନେ ଦେଖ। ଯେତେ ହେ, ଦେଖ। ଇସ୍, ଏନ୍ତା ଚାଲଛନ୍। ହେତିକେ ରହିଗଲୁ ନ ଲୋ। କେନ୍ତା ଚାଲବୁ? ଶିଖବୁ? ଶିଖାମେ, ମତେ ଦେଖ। ଇଟା ସବୁ ଯେତେ ମାହାଦି ମାନେ ମାଇକିନା ବସିଛନ୍, ହେଲା? ଆର୍ ସିଧା ହେଟା ହେ। କେନ୍ତା ମାଇକିନା ମାନେ? ହାଁ? କେନ୍ତା ମାଇକିନା ମାନେ? ଇଟା? ଓହୋ, ହଁ। ହଁ, ସବୁ ଯେତେ ମାଇକିନା ମାନେ। ନାଇଁ ଭାବ, ଦିଲକେ ନାଇଁ ନେବ। କହୁଛେ ଶୁନ। ହେଁ, ନାଇଁ ନିଅ ତ? ଏଇଟା ସବୁ ମାଇକିନା ମାନେ ହେଲା। ହଁ। ହେ ମୁର୍ସା ରେ, ହେ ମୁର୍ସା ଯେନ୍ ସବୁ ଠେଙ୍ଗା ପିଲା ହେଲା। ନଜର ଖାଲି ହେନେ ରହେବା, ଶୁନ ମୋର୍ ଇଆଡ଼େ। ପୋଚେ ହେଇ ଦେସି ଘାକୁ, ହେଲା ବେଲେ ପୋଚେ ହେସି। ଏଁ? ଏଁ? ନାଇଁ, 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 ଠେଙ୍ଗା ପିଲାକେ ଦେଖବା ବେଲେ ସିନା। ଇବା, ତୁଇ କାଁ ହଉଛୁ ବୋଲଛେ? ହଁ, ହଁ। ଶୁନ ତ, ହେଁ। ଏ ମୋର୍ ଗରିଆ ଆନ ତ, ଇଟା ନଲକାକେ ପାଏନ୍ ଆନି ଯାଉଛେ ହେଲା। କେ ନଲକା? ହେ ମୁର୍ସା ଯେନ୍ ଅଛେ ନାଇଁ, ମଝି ନଲକାକେ। ଆନଦେ ତ ମୋର୍ ଗରିଆ ଘାଏ। ହଁ। କାଁ ହେଲା? ହଁ, ଦେଖ ମୁଇଁ କେନ୍ତା ଯାଉଛେଁ ଦେଖ। ଏଇ, ସିଧା ମତେ ଦେଖବୁ ହେଲା। ବୁଢ଼ୀ ମା ଟିକେ ଡେଜାଲିଂ ପରେ କରସ ଯେ। ଏ, ଇଟା ସିଧା ଅଛନ୍ ଦେଖୁଛୁ? ମାହାଜି ଗୁଡ଼ା ଦୁ ହେଆଡ଼େ ମୁନୁଷ୍ ପିଲା ଅଛନ୍ ସବୁ। ନଜର ଖାଲି ମୁନୁଷ୍ ପିଲା ଉପରେ ପଡ଼ବା ହେଲା, କେନ୍ତା ଚାଲବୁ ଦେଖ। ଏନ୍ତା ଚାଲବୁ ବୁଝଲୁ? ଯେନ୍ ଚଲା ଚାଲୁଛେ ଯେ ମୋର୍ ସଉତେ। କେନ୍ତା କରି ଚାଲୁଛନ୍? କେନ୍ତା ଚାଲୁଛେ? ଗୁଟେ ଗୋଡ଼ ଏନ୍ତା ପଛରେ ଏନ୍ତା କଛେ। ପୋଚେ ହେଇ ଦଉଛେ ମଚାଲି। ହେ ଯଦି ହେ ବୁଢ଼ୀ ଛେଲ୍ ଯଦି ନିକେ ଅମରି ପତର ଚାବିଛେ କେନ୍ତା ହେବା? ଇ ଭାଇ ଖାଇ ହେନ୍ତା ଗୁଟେ ଆମକୁ ହଉଛେ। କେନ୍ତା ଗୋ ଚାଲଲେ ଯେ? ଅମରି ପତର ଖାଇଦେସି। ହଁ। କରବା। ନା ରେ ଭାଇ। ହେଁ? ହେନ୍ତା ଚାଲୁଛେ। ସିଧା ହେନ୍ତା ଚାଲୁ, ବୁଝଲୁ? ଯେ ରହ ତ ଲୋ। କାଣା ଲୋ? ତୁମର ନନୀକେ ବ୍ୟବହାର ପତର ନି ଶିଖାବାର ଲୋ? ମାନ ଧରମ କିଛି ନି ଶିଖାବାର ବୋଲୁଛେ। ହଲେ, ମକରଟା ଲୋ ମିତା ମା ସାଲୁ, ଯ ମୁଡ଼ିଆଟେ ମାରିଦେବ ଯ। ଏ ମା। ହେନ୍ତା ଟିକେ ମନ ନାଇଁ ଆମର, ନା ଗୋ। ଏ ମନ ହରିଆ, କାହିଁ ଗଲୁ ଇଆଡ଼ା? ଆ, ଇନା ପାଖେ ଥା। ଏନ୍ତାଟା ମନ ନାଇଁ। କେନ୍ତା ଯେ? ହଏ, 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 ତୋର ବହୁର କଥା କବେ ଘରେ ହେତି ରହିଗଲୁ ନ। କେନ୍ ଆଡ଼ୁ ବି ଘର ବରା ବାନି, ମାଏ ପର, ଏଁ? ଓଗିଲା, ପଲା। ଲମେ। ତମକୁ ହେନ୍ତା ସମ୍ମାନ ଦବ ବୋଲି ଶିଖେଇଛେ କାଁ? ଲମେ। ମୁଡ଼ିଆଟେ ମାରି ଦିଅ। ଲମେ ଲମ। ଦେଖ ତ ଗୋ ମୁନୁଷ, ମୋର ହରିଆ ପୋଲ ପଡୁଛେ, ଦେଖ ତ। ଏଁ? ହଏ, ରହ, ରହ, ମୁଇଁ ଟିକେ ଚେକ୍ କରସି, ରହ, ରହିଥା। ମୁଇଁ ଚେକ୍ କରସି, ରହ। ବଡ଼ା ଠାଏ କରୁଛେ ରେ, ଆଗ ଫାଲ କି ପଛ ଫାଲ ଦିଟା। ଇଟା ପଛ ଫାଲ। ଏ ରହ, ରହ। ଇଟା ତ ଲସ୍ କରୁଛେ। ଏଁ? ଇଟା ତ ପେଟ ଭଲିଆ ଲାଗୁଛେ। ଭିଟାମିନ୍ ଖୋଜେ ନି କେଁ? ଏଁ? ରହ, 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 ରହ। ଏ ଭଲେ ଥା, ତଲେ ଥା, ଛାନି ବସଲା କୁଆ। ଭଲେ ଥା, ତଲେ ଥା, ଛାନି ବସଲା କୁଆ। ଆର୍ ବାବୁ ହଉ କି ନନୀ ହଉ, ଏ ଆମର ମଠକେ ବଲବା ବୁଆ, ନା ରେ? ଏଁ? ହଁ, ହେ ଚମରୁକେ ନା ତ ହେ ପ୍ରକାଶକେ ବଲବା ବୁଆ, ଉଠ ଭାଇ ଖାଇ। ଦେଖ ତ ବୁଆରେ, ପଡ଼ିଥିମି ନା ବଲସି କାଏଁ ସେ, ଏଁ? ଏ ରହ ତ ରହ। କାଁ ହେଲା? ଏ, ତମର ସେ ଏର୍ରା ମକର ବିହା ହେଇଛନ୍ ଭାଇ? ସତେ ଆମେ, ହଁ, ଆମେ ସାଙ୍ଗେ ଯାଏସୁଁ, ଯାହିଁ ଗଲେ ବି। ହଏ, ଦେଖ, ଦେଖ, ଭାଇ ଖାଇ, କାହିଁ ଯାଉଛେ ଦେଖ ତ ଯେ। ସେ ଭାଇ ଖାଇ ବି ଦୌଡ଼ି ଯାଉଛେ, ଉଡ଼େ ହେମି ବୋଲିକରି। ହଏ ଗୋ, ମକର ନି ବୋଲ। ମିତା ମାର୍ସା ହେନ୍ତା ନାଇଁ ହୁଅନ୍। ନାଇଁ, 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 ନାଇଁ। ଇନେ ଥା, ମୁଇଁ ଡାକ ଦଉଛେ ହେଲା। ଜେନା ହୋ ମକର। ହଁ। ତମେ ସତ୍ କଥା କହ, କାହିଁ ଆଇଛ ଯେ? ମତେ ବଡ଼ା ଚିନ୍ତା ଲାଗଲାନ ଭାଇ, ତମେ ଯେନ୍ ନିଶା ରାତି ଆଇଛ। ସତେ କେଁ? ସତ୍ କଥା ମତେ କହ, କାହିଁ ଆଇଛ ଯେ? କହିଦେମୁ। କହ, କହ। ଠିକ୍ ଅଛେ ଯେ, କହିଦେମା ଗୋ। କହ ଲୋ। କହିଦେମୁ କେଁ? କହିଦେ, କହିଦେ। ଟାଇମ୍ ହେଲାନ, ଆମେ ଘରକେ ଯିମୁ ମା। କାଁ କରି ଥିମୁ ଯେ? କହ, କହ। ଇମା ଦୁତିକା ବଇଲେ ଶୁଣ ଲୋ ସହୀ।